ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଆପଣଙ୍କ ଲାଗି ନେଇକରି ଆସିଛେଁ ଜହ୍ନିର ଗୋଟେ ନୂଆ ରେସିପିଟେ। ପୁରା ସିମ୍ପଲ୍ ରେସିପି, କିନ୍ତୁ ବହୁତ ଟେଷ୍ଟି। ଭିଡିଓକେ ପୁରା ଭାବେ ଦେଖିବେ, ଭିଡିଓ ଭଲ ଲାଗବା ବେଲେ ଲାଇକ୍ କରବେ, ସେୟାର କରବେ। ତ ମୁଇଁ ଇନେ ପାଞ୍ଚଟା ଜହ୍ନି ନେଇଛେଁ। ଜହ୍ନିର ଚୋପାଟାକେ ଛଡ଼େଇ କରି ତାକେ ଧୁଇ ଦେଇଥିଲି। ଆଉ ଇନେ ଦେଖିପାରୁଥିବେ, ମୁଇଁ ତାକେ ରାଉଣ୍ଡ ସେପ୍‌ର କାଟି ଦେଇଛେଁ। ଆଉ ଇନେ ଦେଖିପାରୁଥିବେ, ତାର୍ କ୍ୱାଣ୍ଟିଟି ବେଶୀ ଅଛେ। ଆମେ କାଏଁଯେ କି ଯେତେବେଲେ ଜହ୍ନିଟା ବନାମା, ତାର୍ କ୍ୱାଣ୍ଟିଟି କମ୍ ହେଇଯିସି, ତ ଆପଣ ଟିକେ ବେଶୀ ମାତ୍ରାରେ ନେଇଥିବେ ଜହ୍ନିକେ। ଆଉ ଏବେ ମୁଇଁ ଇନେ ନେଇଯାଇଛେଁ ପିଆଜ ଆଉ ଲେସୁନ୍। ପିଆଜକେ ଆପଣ ଦେଖିପାରୁଥିବେ, ଜହ୍ନିକେ ମୁଇଁ ଯେନ୍ତା କାଟିଛେଁ ରାଉଣ୍ଡ ସେପ୍‌ର, ମୁଇଁ ସେଇ ଭଳିଆ ପିଆଜକେ ବି ଇନେ ମୁଇଁ ରାଉଣ୍ଡ ସେପ୍‌ର କାଟିଛେଁ। ଆଉ ଇନେ ଲେସୁନ୍ ନେଇଛେଁ। ଏବେ ଇଟାକେ ସାଇଡ୍‌ରେ କରିଦେମା। ଏବେ ଆମେ ଜହ୍ନିରେ କିଛି ଆମେ ମସଲା ଆଡ୍ କର୍ମା। ତ ମୁଇଁ ଫାର୍ଷ୍ଟ ଇନେ ଆଡ୍ କରିଦେବି 2 ଚାମଚ ମୁଇଁ ବେସନ୍। ବେସନ୍ ଦେବେ ହେଲେ ଆମର୍ ଯେନ୍ ଏକ୍ସଟ୍ରା ଯେନ୍ ପାନି ବାହାରସି ଜହ୍ନିରୁ, ସେ ପାନିଟା ଆମର୍ ସୋକ୍ କରିନେବା ବେସନଟା। ଆଉ ହଲ୍ଦି ଦେବି ଅଧା ଚାମଚ, ଆଉ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ। ଇନେ ଆଡ୍ କରି କରି ଭଲ୍ ଭାବେ ଆମେ ତାକେ ଗୋଲେଇ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ କରି ଇନେ ରେଡି କରିଦଉଛେଁ। ଆଉ ଇନେ ଭଲ୍ ଭାବେ ଗୋଲେଇ କରି ରେଡି କରିଦେଇଛେଁ। ଦେଖିପାରୁଥିବେ, ତାର୍ ଉପରେ ମାନେ ବେସନର କୋଟ୍ ଲାଗିଯାଇଛେ। ତ ଏବେ ଆମେ ବନାବାର ଶୁରୁ କର୍ମା। ତ ଗ୍ୟାସରେ ମୁଇଁ ଗୋଟେ ପ୍ୟାନ୍‌ଟେ ବସେଇ ଦେଇଛେଁ, ସେଥିରେ 2 ଚାମଚ ମୁଇଁ ସୋରଷୋ ତେଲ୍ ଆଡ୍ କରବି। ଆଉ ସୋରଷୋ ତେଲ୍‌କେ ଆମେ ଭଲ୍ ଭାବେ ଗରମ ହେବା ଲାଗି ଦେମା। ମୁଇଁ ପ୍ୟାନ୍‌କେ ଟିକେ ଏପଟ ସେପଟ କରୁଛେଁ, କାଏଁଯେ କି ତେଲ୍‌ଟା ଚାରିଆଡ଼େ ଲାଗିଯିବା। ତେଲ୍ ଭଲ୍ ଭାବେ ଇନେ ଗରମ ହେଇଗଲାନ। ଗରମ ହେଲା ବାଦ ମୁଇଁ ଇନେ ପିଆଜକେ ଆଡ୍ କରିଦଉଛେଁ। ଆମେ ଫାର୍ଷ୍ଟ ପିଆଜକେ ଭଲ୍ ଭାବେ ଭାଜି ଦେମା, ଟିକେ ଲାଇଟ୍ ବ୍ରାଉନ୍ ହେବାର ଯାଏ, ତାର୍ ବାଦ ଆମେ ପିଆଜକେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ପିଆଜକେ ଭଲ୍ ଭାବେ ଟିକେ ଭାଜି ଦଉଛେଁ। ଆଉ ମିଡିୟମ୍ ଆଞ୍ଚରେ ହିଁ ପିଆଜକେ ଭାଜବେ, ତାକି ବରାବର ସବୁଆଡ଼େ ଆମର୍ ଗୋଟେ କଲର୍ ଆସ୍‌ବା। ଆଉ ଯଦି ଆପଣ ଲଗାତାର ନି ଭାଜବେ ହେଲେ ଗୋଟେ ପଟଟା ଆପଣ ଦେଖିବେ ବ୍ରାଉନ୍ କଲର୍ ହେଇଯାଇସି, ଗୋଟେ ପଟଟା ଆପଣଙ୍କର କଞ୍ଚା ରହିଯିବା। ତ ବରାବର ସବୁବେଲେ ଆପଣ ପିଆଜକେ ଟିକେ ଲଗାତାର ଭାଜୁଥିବେ। ଆଉ ଇନେ ଦେଖିପାରୁଥିବେ, କଲର୍ ବି ଚେଞ୍ଜ ହେଇଗଲାନ, ଲାଇଟ୍ ବ୍ରାଉନ୍ କଲର୍ ପଲେଇ ଆସିଛେ। ଏବେ ଆମେ କାଣା କର୍ମା, ପିଆଜକେ ବାହାର କରିଦେମା। ତେଲ୍‌କେ ଆପଣ ଛାନି କରି ବାହାର କରବେ। ତ ଇନେ ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦଉଛେ ସବୁ ପିଆଜଟାକେ। ଆପଣ ଯଦି ଇନେ ଚାହେଁବେ ବେଲେ ଲେସୁନ୍ ଆଉ ପିଆଜକେ ଆପଣ ଏକା ସାଙ୍ଗେ ଭାଜି ପାରବେ, କିନ୍ତୁ ମୁଇଁ ଲେସୁନ୍‌ଟାକେ ପଛେ ଆଡ୍ କରବି। ଆଉ ଏବେ ଆମେ ସେଇ ତେଲରେ ସୋରଷୋ ଆଉ ଜିରା 1 ଚାମଚ ଇନେ ମୁଇଁ ଆଡ୍ କରୁଛେଁ। ଆପଣ ଖାଲି ସୋରଷୋରେ ବି କରିପାରବେ, ଖାଲି ଜିରାରେ ବି କରିପାରବେ। ଆଉ ଇନେ ଧଲା ରାଶି ଦଉଛେଁ ଅଧା ଚାମଚ, ଆଉ କଞ୍ଚା ଲଙ୍କା ଦେଇକରି ମୁଇଁ ଇନେ ଭଲ୍ ଭାବେ ଟିକେ ଭାଜିଦେବି। ତ ଇନେ ଦେଖିପାରୁଥିବେ, ଆମର୍ ସବୁଟା ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ଆମେ କାଣା କର୍ମା, ଯେନ୍ ଆମେ ସାନି କରି ରଖିଥିଲା ଆମେ ଜହ୍ନିଟା ବେସନରେ, ସେଟା ଆମେ ଇନେ ଆଡ୍ କରିଦେମା। ତ ଏବେ ମୁଇଁ ଜହ୍ନିଟାକେ ଇନେ ଦେଇକରି ଭଲ୍ ଭାବେ ଭାଜିଦେବି। ଗ୍ୟାସର ଆଞ୍ଚଟାକେ ଆପଣ ହାଇ ରଖିଥିବେ, କାଏଁଯେ କି ନହେଲେ ଜହ୍ନିରୁ ପାନିଟା ଛାଡ଼ିଦେବା। ଆଉ ଆପଣ ଦେଖିଥିବେ, ମୁଇଁ ଯେତେବେଲେ ଜହ୍ନିଟା ବେସନ ସାଙ୍ଗେ କୋଟ୍ କରିଥିଲି, ସେତେବେଲେ ମୁଇଁ ନୁନ୍‌ଟା ନି ଦେଇ। ଆପଣ କେବେ ବି ନୁନ୍‌ଟାକେ ଆଗରୁ ଆଡ୍ ନି କରବେ, ନହେଲେ ଜହ୍ନିରୁ ପାନି ଛାଡ଼ିଦେବା। ନୁନ୍‌କେ ମୁଇଁ ଯେତେବେଲେ ଆମର୍ ଜହ୍ନିଟା 80% କୁକ୍ ହେଇଯିବା ନା, ସେତେବେଲେ ମୁଇଁ ନୁନ୍‌ଟାକେ ଆଡ୍ କରବି। ଆଉ ଇନେ ଦେଖିପାରୁଥିବେ, ମୁଇଁ ହାଇ ଫ୍ଲେମ୍‌ରେ ମୁଇଁ ଜହ୍ନିଟାକେ ଭାଜି ଦଉଛେଁ। ଆଉ ଇନେ ଦେଖିପାରୁଥିବେ, ଉପରଟା ବି ଆମର୍ ଟିକେ ବେସନଟା କ୍ରିସ୍ପି ଆସ୍‌ଲାନ। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ଆମର୍ ଜହ୍ନିଟା ବି ଭାଜି ହଉଛେ। ଆଉ ଯେତେବେଲେ ଟିକେ ଭାଜି ହେବା, ତାର୍ ବାଦ ଆପଣ ଗ୍ୟାସର ଫ୍ଲେମ୍‌ଟାକେ ଆପଣ ମିଡିୟମ୍ ରଖିଦେବେ। ସାଙ୍ଗମାନେ, ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଆଉ ଇନେ ଦେଖିପାରୁଥିବେ, ଟିକେ ଭଲ୍ ଭାବେ ଭାଜି ହେଲା ବାଦ ମୁଇଁ ଏବେ ଏଥିରେ ଆଡ୍ କରିଦେବି ନୁନ୍ ସ୍ୱାଦ ଅନୁସାରେ। ଆଉ ଯେତେବେଲେ ବି ଆପଣ ନୁନ୍‌ଟାକେ ଆଡ୍ କରବେ, ଗ୍ୟାସର ଫ୍ଲେମ୍‌ଟାକେ ଆପଣ ହାଇ ରଖିଦେବେ। ହାଇ ଫ୍ଲେମ୍‌ରେ ହିଁ ଆପଣ ନୁନ୍‌ଟାକେ ଆଡ୍ କରି କରି ମିକ୍ସ କରିଦେବେ। ତ ଆମର୍ ଯେନ୍ ପାଣି ବାହାରସି ଜହ୍ନିରୁ, ସେ ପାଣିଟା ଆମର୍ ନି ବାହାରେ। ଆଉ ଯଦି ଟିକେ ବି ପାଣି ବାହାରୁଛେ, ତ ଆମେ ଯେହେତୁ ବେସନ ଦେଇଛୁଁ, ସେଟା ସୋକ୍ କରିନେବା ପାଣିଟାକେ। ଆଉ ଇନେ ମୁଇଁ ନୁନ୍ ଦେଇକରି ଭଲ୍ ଭାବେ ଗୋଲେଇ ଦେଲା ବାଦ ମୁଇଁ ଇନେ କଭର୍ କରିଦଉଛେଁ 2 ମିନିଟ୍ ଯାଏ। ଆଉ ଇନେ 2 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ଆମର୍ ଜହ୍ନି ପୁରାପୁରି ସ୍ମୁଥ୍ ହେଇଯାଇଛେ ଆଉ ଭଲ୍ ଭାବେ ଭାଜି ହେଇଗଲାନ। ଆଉ ଇନେ ଦେଖିପାରୁଥିବେ, ଜହ୍ନିର କ୍ୱାଣ୍ଟିଟି ଆମେ ବେଶୀ ନେଇଥିଲା, କିନ୍ତୁ ସେଟା ଭାଜି ହେଲା ବାଦ ଆମର୍ ଜହ୍ନିର କ୍ୱାଣ୍ଟିଟି କେତେ କମି ଯାଇଛେ। ତ ଜହ୍ନିଟା ଭାଜିଲା ବାଦ ବହୁତ କମ୍ ହେଇଯାଇସି, ତ ଆପଣ କ୍ୱାଣ୍ଟିଟି ବଢ଼େଇ କରି ହିଁ ନେଇଥିବେ। ଆଉ ଇନେ ଆମେ ଯେନ୍ ଭାଜି କରି ରଖିଥିଲା ପିଆଜଟା, ଏବେ ଆମେ ଲାଷ୍ଟରେ ହିଁ ଆଡ୍ କରିଦେମା। ପିଆଜକେ ଦେଲା ବାଦ ଆପଣ 1 ମିନିଟ୍ ଆପଣ ଜହ୍ନି ସାଙ୍ଗେ ଭାଜି ଦେବେ, ତାର୍ ବାଦ ଆପଣ ଗ୍ୟାସଟାକେ ବନ୍ଦ କରିଦେବେ। କାଏଁଯେ କି ଆମେ ପିଆଜଟାକେ ଆଗରୁ ଭାଜି କରି ରଖିଥିଲା, ତ ସେଟା ବେଶୀ ଟାଇମ୍ ଯାଏ ଭଜା ନି ହୁଏ। ଆଉ ଇନ ମୁଇଁ ଜହ୍ନି ସାଙ୍ଗେ ମୁଇଁ ପିଆଜଟାକେ ଭଲ୍ ଭାବେ ଭାଜି ଦେଇଛେଁ, ଦେଖିପାରୁଥିବେ। ଏବେ ଆମେ 1 ମିନିଟ୍ ତାକେ କଭର କରି କରି ଟିକେ ରଖିଦେମା, ତାକି ପିଆଜର ଫ୍ଲେଭର ବି ଜହ୍ନି ସାଙ୍ଗେ ପଲେଇ ଆସବା। ତ ଇନେ ମୁଇଁ କଭର କରି କରି 1 ମିନିଟ୍ ରଖିଦେଇଥିଲି। ଆଉ ଇନେ ଦେଖିପାରୁଥିବେ, ଦୁହିଟା ଭଲ୍ ଭାବେ ଭାଜି ହେଇଗଲାନ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଆଉ ଇନେ ଆମର୍ ଜହ୍ନି ଭଜା ପୁରାପୁରି ରେଡି ହେଇଯାଇଛେ। ଆଉ ଇନେ ଦେଖିପାରିଲେ ତ ଆମର୍ ଜହ୍ନି ଭଜା କେତେ ଇଜି ତରିକାରେ ପୁରା ବନିକରି ରେଡି ହେଇଗଲା, ବହୁତ ଟେଷ୍ଟି ଲାଗ୍ସି। ଆପଣ ଥରେ ଜରୁର ଟ୍ରାଏ କରବେ। ପୁରା ନୂଆ ତରିକାରେ ମୁଇଁ ଆପଣକେ ବତେଇଛେଁ। ଆଉ ଦେଖିପାରୁଥିବେ କେତେ ସ୍ମୁଥ ବି ବନିଛେ ଆଉ ଖାଇବାରେ ବି ବହୁତ ଟେଷ୍ଟି ଲାଗ୍ସି। ପୁରା ୟୁନିକ୍ ତରିକାରେ ମୁଇଁ ଆପଣକେ ବତେଇଛେଁ। ସବୁବେଲେ ତ ଆପଣ ଗୋଟେ ପ୍ରକାର ଖାଇଥିବେ, ଜହ୍ନି ଖଟା ହଉ, ଭଜା ହଉ, ତାର ମାନେ କିଛି ବି ଆପଣ ନୂଆ ନୂଆ ଆଇଟମ୍ ଖାଇଥିବେ, କିନ୍ତୁ ଆଜି ମୁଇଁ ଆପଣକେ ପୁରା ନୂଆ ତରିକାରେ ବତେଇଛେଁ। ତ ଏବେ ଇଟା ମୁଇଁ ସର୍ଭ କରିଦଉଛେଁ। ଆପଣ ଇଟାକେ ରୁଟି ପରଠା ସାଙ୍ଗେ ଖାଇବେ କି ଭାତ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ରେସିପି ଆପଣକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରବା ଲାଗି ନି ଭୁଲବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରି କରି ଅଲ୍ ଅପସନକେ କ୍ଲିକ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖକେ ପହଞ୍ଚି ଯିବା। ତ ଆଜି ମୁଇଁ ରହିଲି, ଫିର୍ ମିଲମା ନୂଆ ଭିଡିଓ ସାଙ୍ଗେ।